ପେଟ ପୋଷ ନାହିଁ ଦୋଷ। ଆଜ୍ ବହୁତ କଡ଼ା ଲାଗଲା କାମଟା। ପରିସ୍ଥିତି ଖରାପ, ବାକି ହେନ୍ତା କାମ କରବାର୍ ଲାଗି ବାଧ୍ୟ। ଆମର୍ ଗାଁରେ ଆଉ କାମ ଟିକେ ବହୁତ ଅଭାବ, ଗାଁ ଗହଲିରେ କାମ ବୁତା ଟିକେ ଅଭାବ ଅଛେ ହିସାବରେ ମତେ ଆଜ୍ ମଜବୁରି ହିସାବରେ ବହୁତ କଡ଼ା କାମ କରିବାକୁ ପଡ଼ଲା। ବାକି କଡ଼ା କାମଟା ଯଦି ସାଫଲ୍ୟ ହେଇଗଲା ହେଲେ ଫିର୍ ଭଲ୍ ଲାଗ୍ବା। 2-4 ଦିନ ତ ପୁରା ଅଡ଼ ଲାଗ୍ବା କାମଟା ବଏଲେ। ବାକି ଦେଖୁଁ କାମଟା କରିପାରୁଛେଁ କି ନି ଯେ। ଆଉ 2-3 ଦିନ ବହିଲେ ଜନା ପଡ଼ବା କେତେ ମାନେ କାମଟା ହାଲକା ଲାଗ୍ବା ଯେ। 2 ଦିନ କେତେ ତ କଡ଼ା ଲାଗ୍ବା ବୋଲିକରି କହିଛନ୍ ଆମର୍ ଯେ 2 ବରଷ 3 ବରଷ ହେଲାନ ସେଟା କାମ କରୁଛନ୍ ଗୁରା। ବାକି ବହୁତ ଟାଇଟ୍ କାମ ହେ, ମଜବୁରି ହିସାବରେ କାମଟା କରୁଛେଁ, ଯେହେତୁ ଆମର୍ ଗାଁରେ କାମ ଗୁରା ନି ହେବାର୍, ସେଥିର୍ଲାଗି। ପୁରା ଉପରେ ନେ ଆସି ଘିଚି ଘାଚି ପଡୁଛେ। ଏତ୍କି ହାର୍ଡ କାମ କେବେ ନି କରିଥାଇ। କଷ୍ଟ କଲେ କୁଷ୍ଟ ମିଲେ ବୋଲସନ୍, ଦେଖୁଁ ତ ମିଲୁଛେ କି ନି ଯେ। ଭିଡିଓଟା ଖରାପ ଲାଗଲା ହେଲେ ଖରାପ କମେଣ୍ଟ କରବ, ଭଲ୍ ଲାଗଲା ହେଲେ ଭଲ୍ କମେଣ୍ଟ କରବ, ଆଉ ଭିଡିଓଟା ଭଲ୍ ଲାଗଲା ହେଲେ ସେୟାର କରବ। କାଏଁ କାମ ହେ ଯେ ଆଉ ଦିନେ ମୁଇଁ ଦେଖାବି, ଜାନି ଅନୁଭବ କରି ପାରୁଥିବ ନ। ଏତ୍କି, ବାପରେ ବାପ, ବହୁତ କଡ଼ା ଲାଗି ଯାଉଛେ। ଏଖେନ୍ ଟିଫିନ୍ ଖାଇବାର୍ ଆସିଛେଁ। ଟିଫିନ୍ ରୁଟି ଯୋଗରେ ଦେଇଛନ୍ ଆମର୍ ତୁଷାରର ମା। ତୁଷାରକେ ତ ଜାନିଥିବ ଯେତ୍କି ଅଛେ ଆମର୍। ମୋର୍ ଯେତ୍କି ଅଛନ୍ ସବସ୍କ୍ରାଇବ୍, ମୋର୍ ବନ୍ଧୁ ଗୁରା, ତୁଷାରକେ ତ ଜାନିଥିବ। ବାକି ଫେଁ ଫେଁ କରି ପକଉଛେନ୍, ନିନାସ୍ ଉପରେ ନିନାସ୍ ଘିଚୁଛେଁ ହିସାବରେ କିଛି ଭଲସେ କହି ନି ପାରବାର୍। ବାକି ଭଲ୍ ଲାଗଲା ହେଲେ ସେୟାର କରବ, ଲାଇକ୍ କରବ। ନୂଆ ନୂଆ ଯେତ୍କି ଅଛ ଭିଡିଓ ନିହା ଦେଖ କରି ଯଦି ଦେଖୁଛ ହେଲେ ସବସ୍କ୍ରାଇବ୍ କରବ, ବେଲ୍ ଘଣ୍ଟିକେ ବଜାବ, ଅଲ୍ ବେଲ୍ ଘଣ୍ଟିକେ, ଆଉ ଜୋର ମାତ୍ରାରେ ସେୟାର କରବ।